ହେ ମୋହନା, ଶୁଣିବେ ପଣ୍ଡିତ ଭାଇ, ମୋହନା, ଶୁଣିବେ ପଣ୍ଡିତ ଭାଇ। ଆରେ ପ୍ରତିଦିନ ବାବୁ ଯମୁନାକୁ ତୁମେ ସ୍ନାନ କରି ଯାଅ ହେଲେ। କହ କଳା କାହ୍ନୁ, କେଉଁ ଘାଟେ ସ୍ନାନ କରୁଥିଲ ତୁମେ ତେବେ? ମୋହନ, କହିଦିଅ ମତେ ଏବେ। ମୋହନ, କହିଦିଅ ମତେ ଏବେ। ବାବୁ ଗୋ, ହଁ। ପ୍ରକୃତରେ ତମେ ଯଦି କୃଷ୍ଣ ଭଗବାନ ଆସିଛ, ଯେ ପ୍ରତ୍ୟେକ ଦିନ ତ କୃଷ୍ଣ ଭଗବାନ ଯମୁନା କୂଳକେ ଯାଏସନ୍। ହଏ, ହଏ। ହେଲେ ଯମୁନାରେ ଯେନ୍ ଘାଟରେ ସ୍ନାନ କରୁଥିଲେ ବା ଗାଧୁଥିଲେ, ସେ ଘାଟର ନାଁ କାଣା ଆଏ ଏବଂ ନାମକରଣ କାହିଁକି ହେଇଥିଲା? ଦେଖ ତ ହେଟା ବୋଇଲେ। ହବୁ ବେଟା, ଇ କୃଷ୍ଣ ଭଗବାନ ଯେନ୍ ଯମୁନା ନଦୀକେ ଗାଧି ଯାଉଥିଲେ, ତ ସେ କେନ୍ ଘାଟରେ ଗାଧୁଥିଲେ? ଇ ଘାଟ ମାନଙ୍କର ବି ନାଁ ଅଛେ। ଘାଟ ବଲ, ଘାଟ ବଲ। ଆଗ ଯମୁନା ଘାଟେ। ଯମୁନା ଘାଟେ। ବିଲକୁଲ ରାଇଟ। ପୁରା ରାଇଟ। ପୁରା ରାଇଟ। ନା ଗୋ, ତମେ ଏନ୍ତା କରି ରାଇଟ ଦେସ। କାଁ ହେଲା ଜାନିଛ? କାଁ ହେଲା? ଗୁଟେ ରାଇଟ ଦେଲେ ଖରାପ ଭାବବ ବୋଲି ଆର୍ ଦୁଇଟା ରାଇଟ ଦୁଇ ଜଣ ଆଇଛ, ଦୁଇ ଜଣ ଆଇଛ କି ନି? ଦେଖ ତ, ଦୁଇ ଦୁଇଟା ରାଇଟ ଦଉଛନ୍ ଯେ, ହେଲା। ହେଲା ଯେ। ଯେ ଶୁନ ତ। ହଁ? ହେଲେ ହେଟା ନାଇଁ ବୋଇଲେ। ନାଇଁ ବୋଇଲେ। ନାଇଁ ପରେ ବୋଇଲେ। ମାଇନସ୍ ପଏଣ୍ଟ। ସଖା, ଯେ ଇ କଥା କହେଲେ। ଆହା। କାଁ ବୋଲଛୁ ବୋ? ଇ କଥା କହେଲେ। ଲୋକ ରଖବ। କାଣା ଆଗୋ? ଗଲା ପାସରି। ହେତା ଲାଗିନ ମୁଇଁ ପାସରୁଛେଁ। ତୁଇ ବିରେର ମାରା କୁଲୁର ବିଚାର। କଥାଟେ ବି ଯଦି ସୋର କରି ନି ପାରବାର ବୋଇଲେ। ମସ୍ତିଷ୍କ ଟିକେ ଠିକ୍ ନାଇଁ ନ ରେ ମା। ଶୁନ ତ, ଇ କଥା କହ। କାଏଁ ଯେ ମସ୍ତିଷ୍କ ଠିକ୍ ନାଇଁ? କାଏଁ ହେଲା ଗୋ ବାବୁ? କାଣା ଏ କଥା କହେଲ? କାଣା? କାଁ ବୋଇଲ? କାଁ ବୋଇଲ? କାଁ ବୋଇଲ? କାଁ ହଉଛେ ଗୋ? କାଁ ବୋଲୁଛ? ତୁମେ କାଁ ବୋଇଲ? ଇ କଥା କହେଲେ ଦେବ କାଁ ବୋଲୁଛ? ହଁ, ନାଇଁ କହି। କାଁ ବୋଲୁଛନ୍ ପଚର? ଇ କଥା କହେଲେ ଦହି ମହି ଦେବ କାଁ ବୋଇଲ? ହେନ୍ତା ବୋଇଲେ କେଁ? ହଏ। ହେ ଦେଖ। କହି ପାରିଲେ? ସମ୍ପୂର୍ଣ୍ଣ ନାଇଁ କରି ପାରବା। ହଏ ଗୋ। ତୁଇ ଦହି ମହି ବୋଲୁଥିଲୁ। ତୁଇ ତ ଦେବ ବୋଇଲୁ ବେଟା। ମୁଇଁ ସଲକଉଛେ ଯେ ସଲକଉଛେ। ହେନ୍ତା କାଁ? ଆଗୋ, ଇ କୁକୁରା ଡକିଆ ପାହାନ୍ତିଆ ନୁ ଆସିଅଛେ ଧାଇଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇଁ। ଏ ବାବୁ। ଆଗୋ କୁକୁରା, କୁକୁରା। ବାଗୋ। ଏ ବେଟା ଦେଶୀ କୁକୁରା କହିଥା। ଦେଶୀଟା ନାଇଁ ଗୋ। କାଣା? ଦେଶୀଟା। ଯେ ଡବକୁଛେ ଗୋ ପିଲା। ଦହି ମହି। ହଇ। ହଁ, ପାହାନ୍ତିଆର କୁନୁଆ କର ଲାଗି। ତୁମରଟା ଡବକୁଥିସି। ଆମରଟା ଡବକୁଛେ। କେନ୍ତା କରି ଡବକିତା ଗୋ? ହେ, ଦହି ପାତଲିରେ ଭରି ହେଇଛେ ନ, କେନ୍ତା କରି ଡବକିତା? ହଏ। ଆଗୋ କୁକୁରା ଡକିଆ ପାହାନ୍ତିଆ ନୁ ଆସିଅଛେ ଧାଇଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇଁ। ମୋର ରାଧା ମାଇଁ ଗୋ, ମୋର ସୁନ୍ଦରୀ ମୁହିଁ ଗୋ, ମୋର ସୁନା ମୁହିଁ ଗୋ, ଆରେ ମନ ଜାନି କରି କୁନୁଆ କର ଗୋ। ବଂଶର ଯେ ଅଷ୍ଟମଲ୍ଲ ଗୋଟି ଗୋଟି ଥିଲେ। ଆର୍ ମତେ ମାରିବାର ପାଇଁ ଗୋପକେ ଆସିଲେ, ମତେ ମାରିବାର ପାଇଁ ଗୋପକେ ଆସିଲେ। ସଖା! ଓ! କଂସ ତାର ଅଷ୍ଟମଲ୍ଲକେ ରଖିଥିଲା। ହଁ, ହଁ। ଯେ କୃଷ୍ଣ ତ ନନ୍ଦ ଘରେ ବଢୁଛେ। ହଁ, ହଁ। ଆର୍ କୃଷ୍ଣକେ ଯା ମାରବ ବୋଲି। ବାସ୍। ଏଟା ଗୁଟ ଗୁଟ କର ଅସୁରମାନକେ ପଠଉଛେ। ବାସ୍। ପ୍ରଥମରେ ପୂତନା ଅସୁରୀ ଆସଲା। ହଁ। ଦୁଇ ନମ୍ବରରେ ବକାସୁର ଆସଲା। ବାସ୍। ତିନ୍ ନମ୍ବରରେ ଷଣ୍ଢାସୁର ଆସଲା। ହଁ। ଚାର୍ ନମ୍ବରରେ ତୃଣାବର୍ତ୍ତ ଆସଲା। ହଁ। ତ ପାଞ୍ଚ ନମ୍ବରରେ କିଏ ଆସିଛେ? କିଏ? ଆଗୋ ମୋର ଧନ। କୁହ ଗୋ ବାବୁ। ଆଗୋ କେଶୀ ଦୈତ୍ୟ ମୋର ପୁରକେ ଆସିଲା ଗୋ ତୁହି ଗୋ, କୁକୁରା ଡକାରୁ କୁନୁଆ କର ଗୋ ମାଇ। ଆର୍ କେଶୀ ଦୈତ୍ୟ ମାରିବାକେ ଆସିଲା ଗୋ ଧାଇଁ ଗୋ, କୁକୁରା ଡକାରୁ କୁନୁଆ କର ଗୋ ମାଇ। ଯେତେବେଳେ କେଶୀ ଦୈତ୍ୟ କୃଷ୍ଣ ଭଗବାନକେ ମାରବାର ଲାଗି ଆସିଛେ, ସେ କେଶୀ ଦୈତ୍ୟକେ କେନ୍ତା କଲି? କେନ୍ତା କଲେ ରେ ବୁଆ? ଆଗୋ ସେ କେଶୀ ଦୈତ୍ୟକେ ମୁଇଁ ରାଗରେ ମାରିଲି। ଆରେ ଦୁଇ ଚରଣରେ ମାଇ ମୁଇଁ ତ ଫିଙ୍ଗି ଦେଲି, ଚରଣରେ ଧରି କରି ମୁଇଁ ଫିଙ୍ଗି ଦେଲି। ସଖା, ସେ କେଶୀ ଦୈତ୍ୟକେ ଯେତେବେଳେ ମାରିଦେଲି, ତ ଚରଣରେ ଧରି କରି କେଶୀ ଦୈତ୍ୟକେ ଫିଙ୍ଗି ଦେଲି। ସେ କେଶୀ ଦୈତ୍ୟ କେନେ ପଡ଼ଲା? କେନେ ପଡ଼ଲା? ଆଗୋ ଯମୁନା ନଦୀରେ ଯାଇ ପଡ଼ିଲା ଗୋ ଯାଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ଆରେ ଯମୁନା ନଦୀରେ ଦୈତ୍ୟ ପଡ଼ିଲା ଗୋ ଯାଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ଏ ପିଲା। ହଁ। ଇ ଆମର ସାନଟା କଥାଟେ କହେମି ବୋଲଛେ ହେତା ଗୋ। କାହାକୁ? ତମଙ୍କୁ, ତମଙ୍କୁ। ନା ଗୋ, ହଁ। ହେତାର କେନେ ଜୀବନ ଅଛେ ରେ କଥା କହେବା। ବା, ଇତାର ଜୀବନ ଶୁଣ ନାଇଁ ନ। ତୋର। କାଣା ହେଲା? ଶୁଇ ଶୁଆ ପଡ଼ିଥିଲେ କାଁ ବୋଲଥିଲେ? ହଇ। କେ ଜାନେ, ବାଇରି ହେଲାନ ହେ। ଆଗୋ ବାବୁ। ହଁ। କହବା ଗୋ ଇଏ। ତମେ ଏଡ଼େ ଭକୁଆ ବୋଲି ମୁଇଁ ଆଜି ଯାଇ ଜାନୁଛେଁ। କାଁ ବୋଲବା ଜାନିଛ? ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ଚାଲ ଭାଟିକେ ବୋଲସି ଇଏ। କିଏ? କି? ଏଡ଼େ ଭକୁଆ। ମୁଇଁ ଭକୁଆ? ତମେ ତ ଜାଣବାର କଥା, ଏ ସୃଷ୍ଟିରେ ମଣିଷ ଖାଲି କଥା କହି ପାରସି। ଏ ବୁଆ। ଆର୍ କିଏ କଥା କହେଲାନ? ହଁ, ଟେଲିଭିଜନ। ଆରୁ ସେଟା ବକ୍ସ କଥା ନାଇଁ କହୁଛେ, ଲଗେଇଦେମି ଆନ ତ କେନ୍ତା କଥା କହେବା ଯେ। କାଁ ବୋଲବ? I like you, I like you ବୋଲବା। ରିପ୍ଲାଏ ଦେସି। ହଁ, ରିପ୍ଲାଏ ଦେବା, ଆର୍ ଘରେକେ ଦେବା। ଏଇଟା କହେସି ଦେଖ। ହଁ, କାଁ ବୋଲବା ଶୁନ ତ। ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ଚାଲ ଭାଟିକେ ବୋଲବା। ହେ। ଧାରେ ଥୁଇ ଦେବା ବୋଲ। ଏ ଓରା, ହଁ, ହଁ ତ। ଚାଲ ଭାଟି ଚାଲ। ଏ ନୁହେଁ। ଦେଖ, ଏମାନେ ବି କହୁଛନ୍। ହେଲା। ଆରେ ବାହାଲର ବାଡ଼ି କମସି ଆର୍ ହାତ ଲଡ଼ବଡ଼ ଆଗୋ କହେସି। ଆଗୋ। କାଁ ହେଲା? ଇଛିନ୍ କାଁ ବୋଇଲ, ସତ୍ କହ। ଇଆଡ଼େ ବଜାଲା ବେଲକେ ସାଢ଼େ ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ବୁଝୁ, ବୁଝୁ। ହଁ, ନାଇଁ ହେଲା ଗୋ। ହଁ। ହାଲର ବାଡ଼ି ଖସି। ହଁ। ତୁମର ହାତ ଲଡ଼ବଡ଼। ପୁରା ଦେବୁ ମତେ। ଯେ ଆର୍ ଥରେ କହିଦେବ। ହଁ? ଆର୍ ଥରେ କହିଦେ। ଏ ବା, ପହଲାଟା ପିଛଲି ଯାସି। ହଏ, ହଏ। ସେକେଣ୍ଡ ନମ୍ବରଟା ରଝ କରବା। ଉଠ। ଆରେ ତାର ଭାଟିକେ, ତାର ଭାଟିକେ, ତାର ଭାଟିକେ। ଏ ତିନଟା ନାଇଁ କହେଲା, ଦୁଇଟା କହେଲା ଏ। ଏ, ତିନଟା ତ ବଏଲା ଆରୁ। କହ ତ, ତିନଟା, ଦୁଇଟା ବଏଲା। ହଏ। ଶୁନ ତ ବୋ, ତାକର ଦୁଇଟା ବଏଲା କି? କରି ନି ବଏଲେ। ହଁ। ଆମର ପାର୍ଟିକେ ପଚରା, ପିଲେ ହେଲା କି ନି ବଟିଲୁ? ତମେ କାହିଁ ଜାନବ ଗୋ? ଆଗୋ ମାଇ, ତ କୃଷ୍ଣ ଭଗବାନ ଯେତେବେଳେ କେଶୀ ଦୈତ୍ୟକେ ମାରିକରି ଚରଣରେ ଫିଙ୍ଗି ଦେଲେ, ହଏ, ହଏ। ଯମୁନା ନଦୀରେ ଯାଇକରି ପଡ଼ଲା। ଯମୁନା ନଦୀରେ ପଡଲା। ଆଗୋ ସେହି ଦିନୁ କେଶୀ ଘାଟ ତାର ନାମ ହେଲା। କାଣା, କାଣା, କାଣା? ସେ ଦିନୁ କେଶୀ ଘାଟ ସେ ଘାଟର ନାଁ ହେଲା। ଏଥିର୍ ଲାଗି ମୁଇଁ ରାଇଟ୍ ଦେଇଥିଲି, ଯମୁନା ଘାଟ ବୋଲୁଥିଲ ଯେ। ଆଗୋ ସେଥିର୍ ଲାଗି କେଶୀ ଘାଟ ତାର ନାମ ହେଲା। ଆଉ ସେ ଘାଟରେ ଗାଧୁଥିଲି ମୁଇଁ ତ ନନ୍ଦର ପିଲା, ସେ ଘାଟରେ ଗାଧୁଥିଲି ମୁଇଁ ତ ନନ୍ଦର ପିଲା। ସଖା। ଓ ସଖା। ଆଗୋ ବ୍ରହ୍ମ ବୈବର୍ତ୍ତ ଅଛେ ଦେଖିବ ତ ଯାଇ ଗୋ। ଆରେ ବ୍ରହ୍ମ ବୈବର୍ତ୍ତ ଅଛେ ଦେଖିଦେବ ଯାଇ ଗୋ। ମନ ଜାନି କରି କୁନୁଆ କର ଗୋ ମାଇ। ଆରେ ମନ ଜାନି କରି କୁନୁଆ କର ଗୋ ମାଇ। ବାବୁଲୁ। ହଁ। ସେ ହେଲା ବଲେ କହିଥିନୁଟା ଦିଅ ବଲ। ଆଗୋ, କହିଥିନୁ ଯେ। କାଣା? ହେଲା କି ନି? କାଣା କହିଥିଲ ଯେ? ବାବୁଟା ହେଲା କି ନି ବୋଲଛେଁ। ଆଗୋ ବାବୁ। ପହଲା ଯେନ୍ ପିଲା। ବୁଆ, ତମେ ପୁରା ଯମୁନା ଘାଟରେ ଗାଧୁଥିଲ, ଇଛିନି ଫେର କେଶୀ ଘାଟ କେନ୍ ଆଡୁ ପଲେଇ ଆସିଲ? ହଏ ଗୋ। ହଏ ଗୋ। କେଶୀ ଦତ୍ତକେ ମାଇଲି ବୋଲିକି ତାର୍ ନାଁ କେଶୀ ଘାଟ ହେଲା। ତ ଯମୁନା ଘାଟେ ଗାଧୁଥିଲି, ଜାନିଛ। ଯେ ପ୍ରମାଣ କେନ୍ଥେ ଦିଅ? ବ୍ରହ୍ମ ବୈବର୍ତ୍ତ। ବ୍ରହ୍ମ ବୈବର୍ତ୍ତ ଦେଖି ଦେଇଛନ୍। ଆଗୋ, ହେଲା ବଲେ ଦିଅ, ପଲାମି। ଲଗେଇଦେଲେ। ନେବ? ଦୁତି ମାଗଲେ କେନ୍ତା ଦେସ କି? ଦୁତି ମାଗଲେ ଯେ କେନ୍ତା ଦେସ ଜାନିଛ? ବାବୁ ଗୋ, କେଡ଼େ ସୁନ୍ଦର କହିଲ ଗୋ ବାବୁ। ଆର୍ ତୁମର ଘରକେ ତୁମେ ଫିରି ଯାଉନ ଯ। ଆଗୋ, ଆଗୋ, ତୁମର ବହୁ ପତରାଲେ କେନ୍ ଘାଟେ ଗାଧଲ ବୋଲେ କେଶୀ ଘାଟ ବୋଇଲି। ମୁଇଁ ଗୁଟେ ପତରାମି ଟିକେ, ସମ୍ଭଲେଇ ପାରବ କାଁ ପଚର ତ? ମୋଟା ସମ୍ଭଲେଇ ପାରବେ? ନା ଗୋ, ଏ ବହୁ। ହଁ, ହଁ। ଯେ ଆମଟା ସମ୍ଭଲେଇ ପାରବ କାଁ ବୋଲେ କାଣା ଲୋ କହୁଛ? କାଣା? ସମ୍ଭଲେଇ ପାରବ କାଁ ଆମଟା ବୋଲୁଛ? କେନ୍ତା କଥା ମାନେ କହୁଛନ? ନା ଗୋ। ତମେ ପଚରାଲ ଯେ ଆମେ ସମ୍ଭଲାନୁ। ଯେ ପିଲା ଅଛେ ଯେ ତାର ଭିତରୁ ଛାଡ଼ବାକୁ। ସଖା, ମୋର୍ ମାଇ ମତେ ପଚରାଲେ ଯେ କେନ୍ ଘାଟେ ଗାଧୁଥିଲ ଗୋ ବାବୁ ବୋଇଲେ। ହଏ। ହେଲେ ମାଇକେ ଗୁଟେ କଥା ମୁଇଁ ପଚରାମି। ତ କେନ୍ତା କଥା ପଚରାମି ଜାନିଛ କାଁ? କେନ୍ତାଟା ପଡ଼ବା? ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ଯମୁନାକେ ଗାଧି ଗଲ। ହଁ, ହଁ। ତୁମେ ଯମୁନାକେ ଗାଧି ଗଲ। ଏ ତୁମେ କେନ୍ ଘାଟେ ଯାଇ ସ୍ନାନ କରିଲ ଗୋ? ଯମୁନାକେ ଗାଧି ଗଲ। ଏ, କାଲିକା କେନ୍ ଘାଟେ ଗାଧୁଥିଲ ଲୋ? କାଲିକା ସେ ବାଲି ଘାଟେ ଗୋ ବାବୁ। ବାଲି ଘାଟେ। ବନ୍ଧକେ ଯାଇଥିଲ। ବନ୍ଧକେ ଯାଇଥିଲ ତମେ। କେନ୍ ବନ୍ଧକେ ଯାଇଥିନୁ? ଆମରି ମାନେ ପ୍ରମାଣ କାଣା, କିଏ ଦେଖିଛେ କୁହ? ମୁଇଁ ଦେଖିଛି। ଏ ବା, ଠିକ କହିଲ। ହେ, କଦମ ଘାଟେ ଗାଧୁନୁ। କାଁ ହେଲା? କଦମ ଘାଟେ। କେ? କଦମ ଘାଟ କେନେ ପାଇଲ ଯମୁନା ନଦୀରେ? ନାଇଁ ଲୋ, ପଥର ଘାଟ। ଆଗୋ ବା, ହଁ, ଠିକ କହିଲ ଗୋ। ପଥର ଘାଟ। ଆଗୋ ଯମୁନାକେ ଗାଧି ଗଲ। ତୁମେ କେନ୍ ଘାଟେ ମାଇ ସ୍ନାନ କଲ ଗୋ? ଯମୁନାକେ ଗାଧି ଗଲ। ତୁମେ କେନ୍ ଘାଟେ ଯାଇ ସ୍ନାନ କଲ ମାଇ? ଯମୁନାରେ ଗାଧି ଗଲ। ମୋର୍ ଠାନ୍‌କେ ଲାଡ଼ ଗେଲ ହେଇଯାଉଛେ। ନା ଗୋ, ଏ ବେନୁଆକେ କାଁ ହେଲା ଫଟେଇ ଯାଉଛ? ହେ ସାପ୍ ଯେନ୍ତା ହେଲା ଭିତରୁ ବାହାରବା। ହଁ। ତାକେ ଫଟାଲେ। ବେନୁଆ ହେଥିରେ ଫଟେଇ ଯାଉଛ। ଆଗୋ, ହଁ। ତୁମେ ଯେନ୍ ଯମୁନା ନଦୀକେ ସ୍ନାନ କରି ଗଲ, ହଏ ଗୋ ବାବୁ। ତୁମେ କେନ୍ ଘାଟରେ ଯାଇକରି ସ୍ନାନ କରୁଥିଲ? ସଖା। ଓ। ଆଗୋ ସେ ଘାଟର ନାମକରଣ କାହିଁକି ହୋଇଥିଲା ଧନ? ହଁ, ହଁ। ସେ ଘାଟର ନାମକରଣ କାହିଁକି ହୋଇଥିଲା ଧନ? ସଖା, ଓ, ଓ। ଯେନ୍ ଘାଟେ ମୋର୍ ମାଇ ଗାଧୁଥିଲେ, ହଁ। ସେ ଘାଟର ନାଁ କାଁ ହେଲା ଯେ ହେଇଥିଲା? କାଁ ହେଲା ଯେ ହେଇଥିଲା? ଆରେ ହୋଏ। କଥା। ହଁ, ହଁ। ଆଗୋ କେନ୍ ଘାଟେ ଗୋପୀ ଗୋମାନେ ଗାଧୁଥିଲେ? ଆଗୋ କେନ୍ ଘାଟେ ଗୋପୀମାନେ ଗାଧୁଥିଲେ? କେନ୍ତା କରି ଗାଧୁଥିଲେ ଜାନିଛ କାଁ? ଆଗୋ ବସ୍ତ୍ର ତୁମେ ମାଇ ହରାଇଥିଲ ଗୋ, କେନ୍ ଘାଟେ ସ୍ନାନ କଲ? ତୁମେ ବସ୍ତ୍ର ତୁମେ ମାଇ ହରାଇଥିଲ ଗୋ, କେନ୍ ଘାଟେ ସ୍ନାନ କଲ? ସଖା, ତ ମୋର୍ ମାଇ କେନ୍ ଘାଟେ ଗାଧିଥିଲେ, ହଁ। ସେ ଘାଟର ନାଁ କାଣା ହେଇଥିଲା? ହଁ, ହଁ। ଆର୍ ଗୋପୀମାନେ କେନ୍ ଘାଟେ ସ୍ନାନ କରିଥିଲେ? ବାସ୍। ଆଗୋ ମୋର୍ ଧନ, ଆଗୋ କେନ୍ ଘାଟେ ହେଲ ଉଲଗ୍ନ ଗୋ? ଆର୍ ବସ୍ତ୍ର ତୁମର ହେଲା ହରଣ। ନା ଗୋ ବାବୁ। ହଁ। ତୁମର ତୁଣେ ଯାହା ପାରି ତାହା ଆସୁଛେ କାଁ ବୋଲଛି। କି ମୁଇଁ? ହଁ। ମୁଇଁ ହେତେ ଖରାପ। ଯା ନାମ ଭକତି ପସରା ସେ କେନେ ହରେ ପର ଦାଦା। କାଣା ସେ ଜଣା ହେଲେ ଟୁଣକେ ପଚରୁଛ? ଏ ପିଲା, ଯେ ଆମେ କେନ ଉଲଗ୍ନ ହେଇକିନା ସ୍ନାନ କଲୁ, କାର ଘରକେ ଗଲୁ, କାର ସାଙ୍ଗେ ଗଲୁ ଯେ ଇଟା ତୁମେ କହ ବୋଲୁଛୁ। ସଖା। କାଇଁ ସାବୁନ ମାଖଲ? ମତେ ବି ତ ପଚରାଲେ ତୁମେ କେନ୍ ଘାଟେ ଗାଧିଥିଲ? ହଏ, ହଏ, ହଏ। ତ ରାଧା କେନ୍ ଘାଟେ ଗାଧୁଥିଲା? ହଁ। ସେ ଘାଟର ନାଁ କାଁ ହେଲା ଯେ ହେଇଥିଲା? ହଏ। ଆର୍ ଗୋପୀମାନେ କେନ୍ ଘାଟେ ଗାଧିଥିଲେ? ହଁ। ଆଗୋ ଗୋପୀ କେନ୍ ଘାଟେ କଲେ ସ୍ନାନ ଗୋ? ଏ ବସ୍ତ୍ର ହରିଥିଲା ଗୋପନ, ବସ୍ତ୍ର ତାଙ୍କର ଚୁରାଇ। ସଖା, କେନ୍ ଘାଟେ ସ୍ନାନ କଲେ ତାଙ୍କର ବସ୍ତ୍ର ହରଣ ହେଇଥିଲା? ଆଗୋ ଉଲଗ୍ନ ହୋଇନ ସ୍ନାନ କରୁଥିଲ। ଆଗୋ ଉଲଗ୍ନ ହୋଇନ ସ୍ନାନ କରୁଥିଲ। ଏ ପିଲା, ଆମର ଲାଗି ବୋଲେ ସଭେ ଶିଖେ, ଜାନିଛ? ସଖା, ହଏ। ଇମାନଙ୍କର ଉଲଗ୍ନଟା ଯେନ୍ ବସ୍ତ୍ର କିଏ ଚୁରେଇ ନେଇଥିଲା ଯେ ମୁଇଁ ଗଛ ଉପରେ ଥାଇକରି ଦେଖୁଥିଲି। ସେ ତୁମର ବସ୍ତ୍ର କିଏ ନେଇଥିଲା ଯେ ମୁଇଁ ଦେଖୁଥିଲି ଗଛ ଉପରେ ଥାଇକରି। ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ବସିଥିଲି ମୁଇଁ ବୃକ୍ଷ ଉପର ଗୋ, ଯମୁନାକେ ଗାଧି ଗଲ। ତୁମେ କେନ୍ ଘାଟେ ମାଇ ସ୍ନାନ କରିଲ ଗୋ, ଯମୁନାକେ ଗାଧି ଗଲ। ଆଗୋ, ତୁମର ବୋହୂ କେନ୍ ଘାଟେ ଗାଧୁଥିଲା, ସେ ଘାଟର ନାଁ କହେବେ, କାହିଁକି ନାଁ ହେଇଥିଲା କହେବେ। ଯେ ଶୁଣ ତ ଲୋ। ଆର୍ ତୁମେ କେନ୍ ଘାଟେ ଗାଧୁଥିଲ ଯେ ତୁମର ବସ୍ତ୍ର କିଏ ଚୁରେଇ ନେଇଥିଲା ଯେ ମୁଇଁ ଗଛ ଉପରେ ଥିଲି? ଏ ପିଲା। କଥା ମତେ କହ। ଯେ ଆମେ ଯେନ୍ ଘାଟେ ବି ଗାଧଲେ, ତମର ବୁଆର କାଣା ଯାଉଛି? ମୁଇଁ ଯେନ୍ ଘାଟେ ଗାଧଲେ ତୁମର କାଁ ଗଲା ଗୋ, ମତେ ପଚରଉଥିଲ? ଆଗୋ ବାବୁ। ଆମର ଘରକେ କାଇଁ ଯେ ଆସବ? ଏ ପିଲା, ହେ କଥା ତ ମୁଇଁ କହିଦେମି ଗୋ। ମୋର୍ ବୋହୂ ଉପରି ଘାଟେ ଗାଧୁଥିଲା, ମୁଇଁ ଯେ ତଲି ଘାଟେ ଗାଧୁଥିଲି। ଠିକ୍ କହୁଛନ୍। ହେଲା ତ। ମୁଇଁ ଆମର୍ ଘାଟୁ ବୁଡ଼ି ବୁଡ଼ି ଗଲି ଆର୍ ମୋର୍ ମାଇ ଗୁଡ଼କେ ଘିଚଲି ଆର୍ ଆମର୍ ଘାଟକେ ନେଇଥିଲି ପତରା। ଏ ପିଲା, ସୋ ରଖିଛ କି ନାଇଁ? ମୋର୍ ବୋହୂ କେନ୍ତା ଲାତେ ଦେଲା, ତୁମର କେନେ ବାତ, ତୁମର ଦାନ୍ତ ଗୁଟେ ଭାଙ୍ଗି ଯାଇଥିଲା କାଁ ଯୋଗୁ? ଓ, ସେ ନଦୀରେ ଯେ ଗାଧଲା ବେଲକେ ମୁଇଁ କେନ୍ତା ଗୋ କୁମିର ହେଇକରି ତମର ବୋହୂକେ। ନନି ଲୋ, ଆପ ଦୋଷ ନ ଜାନାମି। ପର ଦୋଷ ବିଚାରଣା। ନାଇଁ କେଁ? ହେ ବାବୁ ନନ୍ଦର ବଲା ଗୋ, ନିଜର ଦୋଷକେ ତୁମେ ଲୁକାଲ। ଏ ବାବୁ ନନ୍ଦର ବଲା ଗୋ, ନିଜର ଦୋଷକେ ତୁମେ ଲୁକାଲ। ନିଜେ ବସ୍ତ୍ର ସବୁ ଚୁରି କରିଲ, ଦହି ମହି ସବୁ ଚୁରେଇ ଖାଇଲ। ଏ ବାବୁ ନନ୍ଦର ବଲା ଗୋ, ନିଜର ଦୋଷକେ କାଏଁ ଯେ ଲୁକାଲ? ଗାଁର ବାଘ ଦଲାରେ ମଦ ପି ମୋର୍ ଘରକେ ବୁଡ଼ାଲୁ। ଆର୍ ସୁନା ରୂପା ନେଇ ଗହନା କଲୁ, ସୁନା ରୂପା ନେଇ ଗହନା କଲୁ ରେ ଗହନା କଲୁ। ଗାଁର ବାଘ ଧରାରେ ମଦ ପି ମୋର୍ ଘରକେ ବୁଡ଼ାଲୁ। ଗାଁର ବାଘ ଧରାରେ ମଦ ପି ମୋର୍ ଘରକେ ବୁଡ଼ାଲୁ। ଏ ରଥ! ହଏ ରଥ! ଖିଆଲେ କହେଲେ ମୁହଁ ବୁଲାସ। ଏ ରେ, ଟାଉଁରି ଦେଖଲେ ମୁଡ଼କି ହସ। ହେ ଗଲା ତୋର ଘରା। କେନ୍ତା କେନ୍ତା ଲାଗ୍ବା ବଏଲେ ବାଁରି ନନୀ ଗୋ। ଆଗୋ ବାଁରି, ତମେ ଆବ ଆମର୍ ପରା। ଓ। ତୁମେ ତ ଭଲ୍ ପାଇକିନା ଭୁଲି ଯାଏସ। କିଏ, ମୁଇଁ? ହଏ। ତୋର ମୂର୍ଖା ଗୋ, I love you. ମାମୁ ଗୋ, ହାଁ? ଏ ତୁମର ପିଲା ଯଦି ଖାଲି ମୂର୍ଖାକେ ପହା କରିଦେସ। ହେ, ହେଟା ନାଇଁ କହେବୁ ବାବୁଲୁ କେ। ଆର୍ ଘରେ ଅଛେ ତୁଇ ଧରା ଦେଇଦେଲ। ହଁ। ଆର୍ ଭୁଲିକିନା ପଳେଇ। ଆର୍ ଶାଲ୍ ଉଢ଼ବାକେ ନାଇଁ ପଡ଼ଲା। ଆର୍ କାହିଁ ଉଢ଼ବୁ ରେ ମା, ଗମ ଗମେଇ ଯିବା। ଅଧା ଘଣ୍ଟାରେ ଗମ ଗମେଇ ଯିବା। ନନୀ ଲୋ। କୁହ କଲି ଲୋ। ଆମେ ତ ଗୁଟେ କଥାଟେ ଚିହ୍ନବାର୍ ଲାଗି ପଚରିଦେଲା ଯେ। ହଁ। ଦେଖ ତ ବାବୁ, ଆମକେ ବି ପ୍ରଶ୍ନ କରୁଛନ୍ ଯେ। ସତେ ଲୋ। ଓହୋ, ତମେ କରସ, ଆମେ ନାଇଁ କରୁ ନାଇଁ କାଁ? ନା ଗୋ ବାବୁ। ତମେ ନ କରବ ଗୋ ପ୍ରଶ୍ନ? ଏ ପିଲା, ହୋ। ଆମେ ମାଲ ନାଇଁ ଜାନିକିନା ପଚରୁ ପଚରୁ ପଚରେଇ ଦେଲୁ। ହଏ ଗୋ। ଯେ ତୁମେ ବି ଯେ ଆମେ କାଣା ହେନ୍ତା ପଚରାଲା କାଁ? ପ୍ରକୃତରେ କୃଷ୍ଣ ଭଗବାନ ଆସିଛନ୍ ନା ଅଲଗା କିଏ ଆସିଛନ୍, ଠକୁଛନ୍ କାଁ? ତମକୁ ଆମେ ଏଥିଲାଗି ସିନା ଆମେ ପଚରାଲା। ପିଲା, ତମକୁ ଆମେ ଟେଷ୍ଟ କରୁଥିଲୁ। କାଁ କରୁଛ? ଟେଷ୍ଟ। ଟେଷ୍ଟ? ହଏ। ତମେ ମୁଇଁ ବି କରୁଛ? ମୋର୍ ମାଇଁର ଘର କାଁ ବୋଲି ଇଟା ପଚରାନି। ମୋର୍ ମାଇଁ ଯଦି କାଏଁ ସେ ଆସିଛେ ଯଦି ନାଇଁ ଜାନେ ବୋଇଲେ? ମୋର୍ ମାଇଁ ହେଇଥିଲେ ତୁମେ କେତେବେଲୁ ଢୁକାତନ ଗୋ। ନା ଗୋ, ଏ ତୁମେ ଦିନ ବଲିଆ ଆସିଲେ ସିନା ଜାନିଥିତ ତୁମର ମାଇଁ ଘର କେନ୍ଟା କେଡ଼େଟା ଯେ। ଆର୍ ରାତ ବେଲିଆ ଏଟା କାଁ ଜାନବ? ବଲ୍ ବୁଲା ଲିଭେଇ ଦେଇଛୁ। ଇ ଦିନ ବେଲେ ଆସମୁ ଆର୍ ଚନ୍ଦ୍ର ସେଣାର ନଦୀରୁ ନାଇଁ ନାମ କି। ଏ କଥା ଯଦି କହିଦେମା ବି, ପଲାବେ କାଁ ପତ୍ର ତଲେ ହୋ? ଆଗୋ ବାବୁ। ହଁ। ଇ କଥାବାର୍ତ୍ତା କରେ ତୁମର ଘରକେ ଫିରି ଯିବାର ଜମା କର। ଆଗୋ। ଯେ ମୋର୍ ପଲଟା ଟିକେ ହେବୁ। ତୁମର ବହୁକେ କହିଦେବ। ଇ କଥା ଦିଅ ଆର୍ ଜଲଦି କରି କହ। ଏ ବହୁ। ହଁ, ହଁ। ଇ କଥା କର ଜଲଦି କରି ଦିଅ ବୋଲୁଛନ୍ ଲୋ। କାଣା? ଦହି ମୁହି। ହେନ୍ତା କାଏଁ? କହିଦେମା। ସତେ ଲୋ। ଏ ତୁମର କଥାକେ କହୁଛେ ଶୁନ, ତୁମର କଥାକେ କହୁଛେ ଶୁନ ଗୋ ବାବୁ। ମୋର୍ ବାପ ଧନ ଗୋ ରାଜା, ମୋର୍ ଶ୍ୟାମ ଘନ। ତୁମର କଥାକେ କହୁଛେ ଶୁନ, ହେ ତୁମର କଥାକେ କହୁଛେ ଶୁନ ଗୋ ବାବୁ, ମୋର୍ ଶ୍ୟାମ ଘନ ଗୋ ରାଜା, ମୋର୍ ଶ୍ୟାମ ଘନ। ଇ ସର୍ବ ଗୋପୀଏ ମିଶିଣ ଯମୁନାକୁ ଗଲୁ ପୁଣ ଗୋ, ଯମୁନାକୁ ଗଲୁ ପୁଣ। ସର୍ବ ଗୋପୀଏ ମିଶିଣ ଯମୁନାକୁ ଗଲୁ ସାର ଗୋ, ଯମୁନାକୁ ଗଲୁ ସାର। ସେଠି ବାଘ ରୂପ ହେଲ ପୁଣ। ସେଠି ବାଘର କାଁ ହେଲା? ସର୍ବ ଗୋପୀମାନେ ମିଶିକିରି ଯମୁନାକେ ସ୍ନାନ କରବାର ଲାଗି ଯାଇଥିନୁ। ହଏ, ହଏ। ଆର୍ ଠକୁଆ ଯାଦୁଆ ମାନେ କାଁ କରିଛନ୍ ଜାନିଛ, ଡରାବାର ଲାଗି ବୋଲି? ଯେ କୃଷ୍ଣ ଭଗବାନ କାଁ କଲେ ଜାନିଛ ଲୋ? ବାଘ ରୂପ ହେଇକିରି ଦେଖା ଦେଇଥିଲେ ସେ। ଆମକୁ ଡରାଉଥିଲେ ଲୋ। ହଏ। ତେଣୁ କରି ସେ ଘାଟର ନାଁ ହେଲା ବାଘ ଘାଟ। ଯେହେତୁ ବାଘ ରୂପ ଦେଖେଇଥିଲା ସେ ଘାଟର ନାଁ, ତେଣୁ କରି ବାଘ ଘାଟ ଦେଖା। ହଁ। ନାଇଁ କାଁ? ହଏ ଲୋ। ତାପରେ କାଣା ବୋଲୁଛନ୍? ତାପରେ କାଁ ବୋଲୁଛ? ଯେନ୍ ଘାଟରୁ ବସ୍ତ୍ର ଚୁରି ହେଇଥିଲା ସେ ଘାଟ ନାଁ କାଣା ବୋଲୁଛ? ଆବର କଥା ଏ ଶୁଣ, କହିଦେବି ମୁଇଁ ପୁଣ ଗୋ, କହିଦେବି ମୁଇଁ ପୁଣ। ଆବର କଥା ଏ ଶୁଣ, କହିଦେବି ମୁଇଁ ପୁଣ ଗୋ, କହିଦେବି ମୁଇଁ ପୁଣ। ତାହା ତୀର ଘାଟ ଯେ ପ୍ରମାଣ ବାବୁ ଗୋ। ଯେନ୍ ଘାଟୁ ଗୋପୀମାନଙ୍କର ବସ୍ତ୍ର ହରଣ ହେଇଥିଲା, ଏ ଘାଟର ନାଁ ହଉଛେ ଚିର ଘାଟ। ଚିର ଘାଟ। କେନ୍ ଚିର ବୁଝୁଛ? ହର୍ଷେ ଇ କାର ନୁହେଁ, ସେ ଦୀର୍ଘ ଈ କାର ଚିର। ହଏ। ଚିର ବୋଇଲେ ହେଲା ବସ୍ତ୍ର। ଯେ ବସ୍ତ୍ର ଯେନ୍ ଘାଟରୁ ଚୋରି ହେଇଥିଲା, ସେ ଘାଟର ନାଁ ହେଲା ଚିର ଘାଟ। ଏଟା ମଧ୍ୟ ବ୍ରହ୍ମବୈବର୍ତ୍ତ ପୁରାଣ ପ୍ରମାଣ। ପ୍ରମାଣ। ଆଗୋ ବାବୁ, ହେଲା କାଁ ଗୋ? ହଁ। ତ କୃଷ୍ଣ ଭଗବାନ ବ୍ରାଘ ରୂପରେ ରାଧାକେ ଡରେଇଥିଲେ, ସେଥିଲାଗି ସେଦିନୁ ବ୍ରାଘ ଘାଟ ହେଲା। କିନ୍ତୁ କୃଷ୍ଣ ଯେନ୍ ଘାଟରୁ ବସ୍ତ୍ର ଚୋରି କରିଥିଲେ, ଚିର ଘାଟ ସେଟା। ହେଲା ଗୋ? ହେଲା। ହେଲା। ହେଲା ବୋଲେ ଯୋତା ହେଲେ। ଦିଅ। କହିଦିଅ। ଦେବ। ନନି ଲୋ, ଆମକୁ ବୋଇଲେ ଆମେ ଛାଡ଼ଲେ ସମ୍ଭଲେଇ ପାରବ କାଁ ବୋଇଲେ? ଏ ପିଲା, ଆର୍ ଆମେ ଯଦି ଛାଡ଼ଲେ ତୁମେ ସମ୍ଭଲେଇ ପାରବ?